ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଏଟା ସାରୁ ପତ୍ର ଦୁଇ ଚାରିଟା ବାହାରଲା। ଏଟା ଆମର ସାରୁ କୁଡ଼ୁଥିଲେ ତ, ଆଉ ଏତ୍କି କମ୍ ପତ୍ର ଥିଲା ହେଟାରେ, ଯେ ଏଟା ଆଣି ଆସିଛେ ରାନ୍ଧବାର୍ ଲାଗି। ସବୁ ପ୍ରିପାରେସନ୍ କରିସାରି ଦେଇଛିନ। ବେସା ଟିକେ ବାଟି ଦେଇଛି, ଆଉ ପାତଲଘଣ୍ଟା କାଟିଛି, ଆଉ ବେସନରେ ଲୁଣ ଟିକେ ଆଉ ତେଲ ଟିକେ ଦେଇଦେଇଛି। ତେଲ ଟିକେ ଦେଇଛି କାଏଁ ଟିକେ ଫ୍ଲପି ହେବ ବୋଲିକିରି। ଆଉ ସାରୁ ପତ୍ର କେତେ କମ୍ ଅଛି ଦେଖୁନ୍। କୁଡ଼ୁଥିଲେ ଯେ ଏଇଟା କହିଲେ, ହଁ, ଏଇ ପତ୍ର ଗୁଡ଼ା ନିଅ, ଟିକେ କରିଦେବ, ଆଉ ଲାଷ୍ଟ ତ ଏଇଟା ବୋଲିକିରି ନିଅ କରବ ବୋଇଲେ। ମୁଇଁ ଏତେ ଛୋଟ ଛୋଟ ଥିଲା, କରବାର୍ ଲାଗି ଅସୁବିଧା ହଉଛେ, ହେଲେ ବି ଆଣି ଆସିଲି କରବାର୍ ଲାଗି। ଦେଖୁନ୍, ଏଟା ଇଚ୍ଛା ଅଛି କର ବୋଲି କରିଦଉଛେ ଏଟା। ବହୁତ କଷ୍ଟ ଏଟା କରୁଛେ ଦେଖୁନ୍। ଏତ୍କି ହେଲା, ଆମେ ତ ଦୁଇ ଜଣ ଲୋକ, ହେଇଯିବ। ଟିକେ ବେସାର ଦେଇକି ରାଇ କରିଦବ ବୋଲି କହିଲେ, ଏଟାକୁ ଆଣିଛି, ବେସାର ଦେଇକି ରାଇ କରିବି। ଦେଖୁନ୍, ଦୁଇଟା ଯାକ ଭାଜି ଦଉଛେ। ଏଟା ଟିକେ ଉଲ୍ଟେ ପୁଲ୍ଟେଇକି ଭାଜି ଦଉଛେ ତେଲ କଢ଼େଇରେ, ଆଉ ତ ଡାଇରେକ୍ଟ ଭାଜି ଦଉଛେ। ଏଟା ଖଣ ଖଣ ବି କରିଦଉଛେ ଆମେ, ଦୁଇ ଖଣ କରିଦଉଛେ ସିଝିଯିବ ବୋଲିକିରି। ଟିକେ ବେସନ ବେଶୀ ବେଶୀ ଦେଇଦେଇଛି ନା, ହେଥିର୍ଲାଗି ସିଝିବ ବୋଲିକିରି ଖଣ୍ଡ ଖଣ୍ଡ କରିଦେଲି, ଜଲ୍ଦି ହେଇଯିବ। ତାପରେ ଏଟା ବାହାର କରିଦେଲି, ଆଉ ତାପରେ ତେଲ ଦେଇକି ସେଇ କଢ଼େଇରେ ରାନ୍ଧିଦେବି ପୁରା। ଆଉ ସବୁ କାଟିକି ତ ରଖିଥିଲି, ପିଆଜ, ପାତଲଘଣ୍ଟା, କଞ୍ଚା ମିର୍ଚା ସବୁ କାଟି କୁଟାକି ରଖିଥିଲି, ବେସାର ବାଟିକି ରଖିଥିଲି। ଆଉ ଆଜି ଦହି ଦେଇକରି ଝୋଲ୍ ନାଇଁ କରେ, ସାରୁ ପତ୍ରରେ ଦହି ଦେଇକରି ଝୋଲ୍ କଲେ ଭଲ୍ ଲାଗ୍ସି, କିନ୍ତୁ ନାଇଁ କରେ ଆଜି, ରାଇ କରବ ବୋଲି କହିଛନ୍। ବେସା ଟିକେ ବାଟିଛି, ସୁର୍ଷ ଜିରା ବି ନାଇଁ ଦେଇ, ଖାଲି ସୁର୍ଷରେ କଞ୍ଚା ମିର୍ଚା ଆଉ ଲେସୁନ୍ ଦେଇକି ବାଟିଛି ବେସାରଟା। ଆଉ ଦେଖୁନ୍, ଏଟା ସନ୍ତୁଳି ହେଇଗଲା, ଟିକେ କେଞ୍ଚି କୁଞ୍ଚା ଦେବା। ହେଟା କଞ୍ଚା ମିର୍ଚା ଯୁଡ଼େ ଦେଇଛି, କଞ୍ଚା ମିର୍ଚା ବାସ୍ନା ଭଲ୍ ଲାଗେ ବେସା ତରକାରୀ। ଏଟା ଟିକେ କଡି ଆଉ ଆମ୍ବୁଲ, ଛୋଟ ଛୋଟ ଆମ୍ବୁଲ ଯୁଡ଼େ ଦେଇଛି ଦେଖୁନ୍, ହେତ୍କି ଦେଇକରି କରବି ହେଟା। ଦହି କି କିଛି ନାଇଁ ଦିଏ, ହେଟା ବେସର ବାଟିଥିଲି, ଦେଇଦେଲି। ଆମର୍ ଭିଡ଼ିଓ କେନ୍ତି ଲାଗୁଛେ ଯେ କମେଣ୍ଟ କରବେ। ମୋର୍ ଚ୍ୟାନେଲ୍କୁ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ପାଣି ଅଧିକା ନାଇଁ ଦିଏ, ଖାଲି ଗ୍ରାଇଣ୍ଡର ଜାର୍ଟା ଧୁଇକି ଯାହା ଦେଇଛେ, ବହୁତ ନାଇଁ ଦିଏ, କାହିଁ ବୋଇଲେ ପୁରା ଶୁଖା କରି କରିଦେବି ଏଟା। ପାଣିଆ ନାଇଁ କରେ। ଚୁଟଚୁଟା ଯେନ୍ ବଲସନ୍ ସମ୍ବଲପୁରିଆ ମାନେ, ସେଇ ଟାଇପ୍ର ପୁରା ଏଇଟା ହେବା। ଟିକେ ବି ପାଣି ନାଇଁ ରହେ, ଏଟା ପୁରା ବହଳିଆ କରିଦେବି ସେଟାକୁ ପୁରା। ଦେଖୁନ୍, ପାଣି ତ ମୁଠେ ଦେଇନାଇଁ। ଦେଖୁନ୍, ବେସାର ଗନ୍ଧଟା ଯିବା ଯାକେ ପୁରା ପାଣିଟା ଶୁଖିଯିବା, ତାପରେ ଉତରାମି। ଦେଖୁନ୍, ଏଟା ହେଇ ଆସିଗଲାନ, ଏଟା ବାହାର କରିଦେଲି ଦେଖୁନ୍। ଆଉ